ରାତି ଏବେ ଗୁଟେ ପ୍ରୋଗ୍ରାମ ଥିଲା, ଆମେ ଏଇଟା ସୁଦେଶ ଭାଇ ସାଙ୍ଗେ ଯାଉଥିଲୁ। ଆଉ କିଛି ଦିନ ମାତ୍ର ଆଗନୁ ଭିଡିଓ ବନେଇଥିଲୁ ଜଙ୍ଗଲକେ ନେଇକରି। ଦେଖୁନ୍, ଏବେ ଇଟା ଏବେ ଆମେ ଜଷ୍ଟ ଫାୟାରକୁ ଫୋନ କରମୁ ଫେର୍ ବି, ଯେ ଜଙ୍ଗଲ କେନ୍ତା ଆଗ୍ ଲଗେଇଛନ୍ ଦେଖୁନ୍। ଇଟା ହଉଛେ ଲଖନପୁର ମାଇନ୍ସର ଇ ସାଇଡ୍ ଏ, ଯେନ୍ଟା ଆମର ଇ ଜାଗା, ଇ ଯେନ୍ ଜାଗାରେ ଆମେ ଖାଡ଼ା ଅଛୁ, ଇଟା ହଉଛେ ଲେଚୁଆପଡ଼ା ଯେନ୍ଟା ପାଖେ। ଆଉ ଇ ଯେନ୍ ଜଙ୍ଗଲଟା ଜଲୁଛେ, ଜଙ୍ଗଲଟା ଆମର୍ ସିଆଡ଼େ ଖଣସା, କାଂସରର ଇ ସାଇଡ୍ କେ, ଯେନ୍ଟା ତାମାନେ ହେନ ଲଖନପୁର ରାସ୍ତା ଯାଇଛେ ହେ ସାଇଡ୍ରୁ ବି, ତାର୍ ଇ ସାଇଡ୍ କେ ଟିକେ ଜଙ୍ଗଲ ଅଛେ, କିନ୍ତୁ ପୁରା ନିଆଁ ଲାଗିଛେ ଦେଖୁନ୍, ପୁରା ଇନୁ ସେଟ୍ ତକ୍। ଏତେବେଲ୍ ତକ୍ ମାନେ ଫାୟାର ବାଲେ ଏତେବେଲ୍ ତକ୍ ବୋଧେ ଖବର ନୁହେଁ ପନ୍ କି ଫରେଷ୍ଟ ବାଲେ ଖବର ନୁହେଁ ପନ୍ ଯେ ସେ ନିଆଁଟା ଏତେବେଲ୍ ତକ୍ ଆୟତ୍ତ କରବାର୍ ଲାଗି କିଛି ଉପାୟ ନାଇଁ କରବାର୍। ତ କଥା ଉଠୁଛେ ଯେ କୋଟି କୋଟି ଟଙ୍କା ଖର୍ଚ୍ଚା ହେସି ଜଙ୍ଗଲର ସୁରକ୍ଷା ଲାଗି, କିନ୍ତୁ ଯଦି ସେଟାକେ ଲୋକ୍ ତ ସଚେତନ ନି ହେବାର୍, କିନ୍ତୁ ଯେତେବେଲେ ଯେନ୍ ଡିପାର୍ଟମେଣ୍ଟ ବି ଅଛନ୍, ସେମାନେ ବି କମ୍ ସେ କମ୍ ଧ୍ୟାନ ଦେବାର୍ କଥା। ଆମେ ଏବେ ରାତି ତାହାଙ୍କୁ ଫୋନ କରୁଛୁଁ, ଆଉ ଚେଷ୍ଟା କର୍ମା ଯେ ଆମେ ରିଟର୍ନ ହେବାର୍ ଆଗନୁ ସେମାନେ ଆସିକରି କେନ୍ତା କରି ତାକେ ଲିଭାବାର୍ ଲାଗି ପ୍ରଣାଳୀ ପ୍ରୟାସ କରବେ କି ନି କରନ୍, ସେ ବିଷୟରେ ବି ଆମେ ଗୁଟେ ଭିଡିଓ ବନାମା। କିନ୍ତୁ ଯେନ୍ ହିସାବରେ ଜଙ୍ଗଲ ଯାଉଛେ, ଜୁମ୍ ମାରବାର୍ ଲାଗି କହେମି ସୁଦେଶ ଭାଇକେ। ସୁଦେଶ ଭାଇ, ପୁରା ଟୋଟାଲ ଯେତ୍କି ତାମାନେ ଜାଗା ଅଛେ, ପୁରା ଜାଗାକେ ପୁରା ଜୁମ୍ ମାର, ଯେତ୍କି କମ୍ ସେ କମ୍ ଏରିଆ ଫିର୍ଛେ, ପୁରା ଜୁମ୍ ନିଅ, ପୁରା ପାଖେ ନିଅ, ପୁରା ଲେନ୍ସେ ଦେଖୁନ୍, ଇଟା ଟୋଟାଲ ଇ ସାଇଡ୍ କେ କେନ୍ଦ୍ର ଟୋଟାଲ ଦେଖୁନ୍, ପୁରା କେନ୍ ସାଇଡ୍ ମାନେ ଜଙ୍ଗଲ କେତେ ତାମାନେ ଆଗ୍ ଲାଗିଛେ। ସେ ସାଇଡ୍ର ଖାଲି ଇଟା ବୋଲି ନି, ଆର ସାଇଡ୍ କେ ସେ ଯେନ୍ ଅନ୍ଧାର ନି ଦିଶୁଛେ କେଁ, ସେ ସାଇଡ୍ ବି ଜଲୁଛେ। ଦେଖ, ଆର ସାଇଡ୍ କେ ଆଉ ତୋରା କେ ବେସ୍, ହଁ, ହେଟା। ହେ ପଏଣ୍ଟଟା ବି ज्यादा ଜଲୁଛେ, କିନ୍ତୁ ଗଛ ମଝି ଅଛେ ବୋଲିକିରି କେନ ଜନା ନି ପଡବାର୍, ନହେଲେ ମାନେ ଯଦି ଦେଖିବେ ବୋଲେ ସେ ସାଇଡ୍ ବି ଜଲୁଛେ। ବେଲେ କମ୍ ସେ କମ୍ ଫରେଷ୍ଟ ଡିପାର୍ଟମେଣ୍ଟ କି ଫାୟାର ବାଲେ ସମସ୍ତେ ମିଳିତ ଉଦ୍ୟମ କରି କରି ଯଦି ନି ଇ ଜିନିଷ୍ ମାନେ ବନ୍ଦ ହେବା ବେଲେ ଟେମ୍ପରେଚର ହାଇ ହେବା, ଯେନ୍ଟା ଆଗାମୀ ଦିନରେ ଆମର୍ ମାନକର୍ ମାନେ, ହଁ। ସେ ଇଟା କାଣା ମାନେ ଆଗ୍ ଲାଗିଛେ ତ, ବେଲେ ହେଟା ଟିକେ ଫୋନ କର୍ମା, ଭିଡିଓଟେ ବନେଇ ଦଉଛୁ। ହେଁ? କାଇଁ ଯାଇଥିଲ? ଓ, ହେନ୍ତା କେଁ? ଟିକେ ଫୋନ ଫୁନା ଇଟା ଦେଖତ କି ନି, ଫୋନ ଫୁନା ନି କରତ। ଏଛିନି ଲଗେଇଛନ୍? 12 ବାହାରେ, ବେଲେ ଇ ଉଲ୍ଟା ବେଲି ଲଗେଇଛନ୍। ଓ, ହେନ୍ତା କେଁ? ଓହୋ। ବେଲେ ଠିକ୍ ଅଛେ, ହଁ, ମୁଇଁ ଫରେଷ୍ଟ ବାଲେକୁ ଫୋନ କରିକିରି କହୁଛେ। ଦେଖୁନ୍, ଇ ଟାଇମରେ ଉଲ୍ଟା ବେଲି ଲଗା ହେଇଛେ, ଯେନ୍ଟା ପାଖେ ଆମର, ଓହୋ, ଯେନ୍ଟା କୁସରାଲୁଏର ଆମର ଥିଲେ ଭାଇ, ବେଲେ ଇ ମାନେ ସମଥିଙ୍ଗ 4-5 ବଜେ ଇ ଆଗଟା ଲଗେଇଛନ୍ ବୋଧେ, ଯାହା ଜନା ପଡୁଛେ। ତ ଆମେ ଏବେ ଫୋନ କରିକରି ଆମେ ଜଣାଉଛୁ, ଆଉ ରେସ୍ପନ୍ସ କାଣା ହଉଛେ, କାଣା ପଦକ୍ଷେପ ନେବେ ଫରେଷ୍ଟ ଡିପାର୍ଟମେଣ୍ଟ, ଫାୟାର ବାଲେ ତାଙ୍କର, ଆମେ ଦେଖମା। ଆଗକେ ଆଶା ବି କରୁଛୁଁ ଯେ ଲୋକଙ୍କୁ କମ୍ ସେ କମ୍ ଇ ପ୍ରକାର କାମ ନି କରୁନ୍, ଯେନ୍ତା ଆମେ ଟେମ୍ପରେଚର, ଆମେ ତ ଗରିବ ଲୋକ, ଆମେ କାଣା କହେସନ୍, ହାରଭେଷ୍ଟର ଘରେ କି କୁଡ଼ିଆ ଘରେ ରହେମା। ଯଦି ଆମେ ଯଦି ଆଗ ଲଗାମା ବେଲେ ଆମେ ହିଁ ଟେମ୍ପରେଚର ଝେଲି ପାରମା। ପଇସା ଯାହାର ନ ଅଛେ ସେ ତ ଏସି ଘରେ ରହେବା, ତାହାକେ ତ ଫରକ ନି ପଡ଼େ। କିନ୍ତୁ କ୍ଷତି କାହାର ହେବା? ଆମର ହିଁ ହେବା। ମହୁଲ ଦୁଇ ବେଟ, କିଏ ମନା କରୁଛେ ମହୁଲ ବେଟବା? ସେଟା ଆମର ଯେନ୍ଟା ଇ ଏରିଆରେ ତ ହେନ୍ତେ ମହୁଲ ନି ପଡ଼େ, ବହୁତ କମ୍ ପଡୁଛେ। ଫେର୍ ବି ତମର ମାନେ ଯଦି ଦୁଇ ପଇସା ଯାହା ବି ହେବା, ସେଟା ବି ଭଲ୍ ଏ। ଯେହେତୁ ଆମର ଜଙ୍ଗଲ ଏରିଆରେ, ଯେନ୍ ଏରିଆରେ ମହୁଲ ଜଙ୍ଗଲ ହଉ କି ଯେନ୍ଟା ବି ହଉ, ଏରିଆରେ ମହୁଲ ଟିକେ ପଡ଼ଲେ ବି ଦୁଇ ପଇସା ମିଲସି ବୋଲିକିରି ଲୋକ୍ ବେଟସନ୍। କିନ୍ତୁ ସେ ମହୁଲ ବେଟବାର୍ ଚକ୍କରରେ ଆମେ ଯେନ୍ କ୍ଷତି କରୁଛୁଁ ପରିବେଶକେ, ସେ ଜିନିଷଟା ଲୋକ୍ ବୁଝି ପାରବାର୍ କଥା। ଆଗକେ ଆଶା କରୁଛୁଁ ଯେ କମ୍ ସେ କମ୍ ଲୋକ୍ କେନ୍ସି ଜାଗାରେ ନିଆଁ ନି ଲଗଉନ୍, ଯିନ ଯଦି ଲାଗିଛେ ବୋଲେ ଚେଷ୍ଟା କରବେ ଲିଭାବାର୍ ଲାଗି। କିନ୍ତୁ ଆମର୍ ପାଖେ ଏତ୍କି ସାମର୍ଥ୍ୟ ନିନ ଯେ ଇ ଜିନିଷ୍ କେ ଆମେ ଏବେ ଲିଭେଇ ପାରମୁ। କାଁ କରି ଏବେ ଇଟା ଆମେ ଯଦି ଇ ରୁଟ୍‌ରେ ଯିମୁ, ଆମର୍ ପାଖେ ଏନ୍ତା ପୋଜିସନ୍ ନିନ ଯେନ୍ଟା ସାଁପ୍ କଟିଆ ଚାବି ଦେବେ, ବାଟେ ମରି ବି ଯିମୁ। ସେତ୍କି ଯେତ୍କି ଲମ୍ବା ଅଛେ, ଇଟାକେ ଲିଭାବାର୍ ଲାଗି ହେଲେ କମ୍ ସେ କମ୍ ନି ହେଲେ ବି 20 ଜଣ ଦରକାର କି କାଣା ସୁଦେଶ ଭାଇ? 20 ଜଣ ମିନିମମ୍ ଦରକାର। ବେଲେ ରାତିର୍ ବେଲିରେ ଯଦି ଆସିକରି, ଫେର୍ ବି ଆମେ ଲେଟ୍ ନି କରିକରି ଆମେ ଫୋନ୍ କରୁଛୁଁ ଆଉ ଦେଖମା ତାଙ୍କର୍ ରେସ୍ପନ୍ସ କାଣା ରହୁଛେ। ଗୁଟେ ମୋବାଇଲ ଆଉ ଠିକ୍ ଅଛେ, ରଖିଦିଅ।